ଆର ହଏ ଗୋ ମାମୁଁ। ଆରେ ଶୁନ୍ ଗୋ ମାମୁଁ ଶୁନ୍ କହୁଛେଁ, ନାଁଟା ମୋର ଗୋ, ନାଁଟା ମୋର। ଆରେ ନାଁ କହୁନ୍ କହୁନ୍ କାଏଁ ଯେ କରସ ହରବର। ଆରେ ନାଁ କହୁନ୍ କହୁନ୍ କାଏଁ ଯେ କରସ ହରବର ଗୋ। ଆର ହଏ ଗୋ ମାମୁଁ, ଆର ହଏ ଗୋ ମାମୁଁ ଶୁନ୍ କହୁଛେଁ, ନାଁଟା ମୋର, କାଏଁ ନାଁଟା ମୋର। କିଏ ରେ? ଆଗୋ ମାମୁଁ, ଆର ହଏ ଗୋ ମାମୁଁ। ଆର ହଏ ଗୋ ମାମୁଁ ଶୁନ୍ କହୁଛେଁ, ନାଁଟା ମୋର ଗୋ, ନାଁଟା ମୋର। ଆର ହଏ ଗୋ ମାମୁଁ ଶୁନ୍ କହୁଛେଁ, ନାଁଟା ମୋର, ନାଁଟା ମୋର। ନାଁ କହୁନ୍ କହୁନ୍ କାଏଁ ଯେ କରସ ହରବର। ନାଁ କହୁନ୍ କହୁନ୍ କାଏଁ ଯେ କରସ ହରବର ଗୋ। ଆଗୋ ମାମୁଁ, କାଁ ହୋ ତୁମର ସଞ୍ଜି ବାଜି ବୋଲିଛେ? ଆଗୋ ମାମୁଁ, ଆର ହଏ ଗୋ ମାମୁଁ। ହଏ ଗୋ ମାମୁଁ, ହଏ ଗୋ ମାମୁଁ, ହଏ ଗୋ ମାମୁଁ। ହଏ ଗୋ ମାମୁଁ, ଶୁନ୍ କହୁଛେଁ, ନାଁଟା ମୋର ଗୋ, ନାଁଟା ମୋର। ଆର ହଏ ଗୋ ମାମୁଁ, ଶୁନ୍ କହୁଛେଁ, ନାଁଟା ମୋର, ନାଁଟା ମୋର। ତ କାଁ ହେଇଛେ ଜାନିଛ? କାଁ ହେଇଛେ? ମୋର୍ ନାଁ କାଣା ଜାନୁଛ କାଁ ଗୋ ମାମୁଁ? ଆରେ ବତା। କାଁ ହେଇଛେ ଶୁନ। ହଁ। ଆରେ ନାଁ ଲାଇଅନ ମୋର, ରକ୍ସାରେ ମୋର ଘର। ଥାନାଟା ମୋର ମନମୁଣ୍ଡା, ଜିଲ୍ଲା ବୌଦ୍ଧ ସହର। ଏ ନାଁ ଲାଇଅନ ମୋର, ରକ୍ସାରେ ମୋର ଘର। ଏ ଥାନାଟା ମୋର ମନମୁଣ୍ଡା, ଜିଲ୍ଲା ବୌଦ୍ଧ ସହର। ଆରେ ନାଁ କହୁନ୍ କହୁନ୍ କାଏଁ ଯେ କରସ ହରବର। ଆରେ ନାଁ କହୁନ୍ କହୁନ୍ କାଏଁ ଯେ କରସ ହରବର ଗୋ। ଆଗୋ ମାମୁଁ, ଆର ହଏ ଗୋ ମାମୁଁ। ହଏ ଗୋ ମାମୁଁ, ହଏ ଗୋ ମାମୁଁ, ହଏ ଗୋ ମାମୁଁ। ହଏ ଗୋ ମାମୁଁ, ଶୁନ୍ କହୁଛେଁ, ନାଁଟା ମୋର, ନାଁଟା ମୋର। ହଏ ଗୋ ମାମୁଁ, ଶୁନ୍ କହୁଛେଁ, ନାଁଟା ମୋର, ମା ନାଁଟା ମୋର। ଆଗୋ ମାମୁଁ, ଯେ ମୋର୍ ନାଁ କାଁ ହେଲା କାଏଁ? ତମର ନାଁ କାଁ? ହଏ, ହଏ। ଯେନ୍ ବୁଝା ବୁଝଉଛୁ ବୁତା। ହଁ। ମାନବାକେ ପଡବା। ମାନେ ହେଲା। ମୁଇଁ ହେ ନାଁ କାଁ ମୁଇଁ ତମକୁ ନାଇଁ ପଚରେ। ମା କେନ୍ଟା ପଚରଉଛ? ହେ ନନିଟା। ହେ ନନିଟା ବଏଲେ? ହେ ନିନିଟା। ମା ମୁଇଁ ନାଇଁ ଜାନୁଛେ କେନଟା ବୋଲୁଛ ଯେ। ତମର ହେ ଟେଜଲିଂରଟା ଟିକେ କହ ବୁତା। ଆଗୋ କାଁ ବୋଲୁଛ ଯେ, ଭଲସେ କହ। ଏ ତମର ଅରିଜିନାଲ ଲାଇନ କେ ଯେ ନାଇଁ ଛେ ଯେ ପେଣ୍ଟିଂ ହେଇ। ସତେ କାଁ? ହଁ। ହେନ୍ତା ବୋଲତ ବୋଲେ ମୁଇଁ କେତେବେଲେ ବୁଝି ପାରଲି। ଛାଡ଼ି ଦେ। ଯେ ମାମୁଁ ଗୋ। ହଁ ବୁତା। ହେନ୍ତା ହେଲେ ତମର ମନ ଧ୍ୟାନ ଦେଇକରି ଶୁଣୁଥ। ଛାଡ଼, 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 ଛାଡ଼। କାଁ ହେଇଛେ? ହଁ। ମାମୁଁ ଗୋ। ଓ ଭାଞ୍ଜି। ହେ ମତେ କହୁଛନ୍ ମଲମଲି, ମୁଇଁ ବାଣି ନିଆଲେ। ଆଚ୍ଛା ରେ, ଆଚ୍ଛା ରେ। ମରେ ନା ଦେଇଛନ୍ କୁଟିଲା। ହେ ଥରେ ଶୁନି ଯା ମାବୁ ଗୋ। ଆହା! ନା କହୁଛେଁ ଗୋ ମୁଇଁ, ନାଇଁ କର ମାଜୁଲା। ଲିଟି, ଆନବୁ ତ ଇ ସାଇଜର। ନା କହୁଛେଁ ଗୋ ମୁଇଁ, ନାଇଁ କର ମାଜୁଲା। ସତେ କାଏଁ ମାମୁଁ ଗୋ? ସେ ଗୁରୁ ପାଲା ପରେ ଟିଟଲାଗଡ଼ର ବେହେରା ଭାଇ, ସେ ଭାଇ କିଛି ଭାରତ ମୁଦ୍ରା ଅର୍ପଣ କରିଛନ୍ ଗୋ ମାମୁଁ। ହଁ। ତାଙ୍କର ଚଲା ବାଟରେ ପଦ୍ମ ବୃଷ୍ଟି ହବାନ ଦେଖିବାର। ହରି ବୋଲ। ଆଉର ବାରେ। ହରି ବୋଲ। ଏ ମା, ର, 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 ଏ ବା। ହଁ, ହଁ। ବିନ୍ଦୁ। ମାମୁଁ ଗୋ। ମତେ କହୁଛନ୍ ମଲମଲି, ମୁଇଁ ବାଡ଼ି ନିଆଲେ। ମତେ କହୁଛନ୍ ମଲମଲି, ମୁଇଁ ବାଡ଼ି ନିଆଲେ, ମରେ ନା ଦେଇଛନ୍ କୁଟିଲା। ମାମୁଁ ଗୋ, ନା କହୁଛେଁ ଗୋ, ନାଇଁ କର ମାଜୁଲା। ନା କହୁଛେଁ ଗୋ, ନାଇଁ କର ମାଜୁଲା। ମାମୁଁ ଗୋ, କାଏଁ କି ଜାନିଛ? ଯୁଗ ଯୁଗ କରି ଯେ ଚାରି ଯୁଗ ଗୋ ମାମୁଁ। ହଁ ବତା। ସତ୍ୟ, ତ୍ରେତା, ଦ୍ୱାପର, କଲି। ହଁ। ମାମୁଁ ଗୋ, ଏନ୍ତା କରି ସତ୍ୟ, ତ୍ରେତା, ଦ୍ୱାପର, କଲି ଯେନ୍ ଚାରି ଯୁଗ ଅଛି ଗୋ ମାମୁଁ। ହଁ, ହଁ, ହଁ। ଇ ଚାରି ଯୁଗେ ମୋର୍ ଜନ୍ମ। ହେଲେ ମୋର୍ ଚାରଟା ନାଁ। ଚାରି ଯୁଗେ ଜନ୍ମ ହେଇଛ। ହଏ ଗୋ ମାମୁଁ। ଆର୍ କେନ୍ ଯୁଗେ କାଏଁ ନାମେ ଜାନିଛ? କେନ୍ ଯୁଗେ ନର୍ମାଲ ହେଲ, କେନ୍ ଯୁଗେ ଅପରେସନ ହେଲ, କେନ୍ ଯୁଗେ ଶେଷ? ଆରେ ସତ୍ୟ ଯୁଗେ ମୋର ତିଳୋତ୍ତମା ନାମ। ତ୍ରେତାରେ ନାମ ତ୍ରିଜଟା। ଏ ଦ୍ୱାପର ଯୁଗରେ ଗୋପନ କୁଟିଲା ମୋର ନାଁଟା। ଏ କଲି ଯୁଗେ ମୋର ଇନ୍ଦିରା ଗାନ୍ଧୀ ନାମ। ନାମ ତ୍ରିଜଟା। ଆଗୋ ମାମୁଁ, କାଁ ହେଇଛେ ଜାନିଛ? ଆର୍ କଲି ଯୁଗେ ମୋର ଇନ୍ଦିରା ଗାନ୍ଧୀ ନାମ। ଏ ସୀତା ଦେଇଥିଲେ ବର। ଆର୍ ଭୀମ ଭୋଇ ତା ଲେଖିଛନ୍ ବାବୁ ପଦ୍ମକଳ୍ପ ଏ କଥାର। ଆର୍ ପୁଟା ଦେଖ ସେ ଠିକ ଠିକ, ଆର୍ ପୁଟା ଦେଖ ସେ ଠିକ ଠିକ, ତମକେ ଦେଉଛେଁ ମୋର୍ କିରିଆ। ଆଗୋ ମାମୁଁ, ଏନ୍ତା କରି ସତ୍ୟ, ତ୍ରେତା, ଦ୍ୱାପର, କଲି ଏନ୍ ଚାରି ଯୁଗ ଅଛେ। ହଏ, ହଏ। ତମର ଚାରି ଯୁଗ ନାମ କହା କହିଦେଲି। କାଁ ହେଇଛେ ଜାନିଛ? ନା କହୁଛେଁ ଗୋ ମୁଇଁ, ନାଇଁ କର ମାଜୁଲା। ନା କହୁଛେଁ ଗୋ ମୁଇଁ, ମାରିଲା। ଏ ହେ! ଇଆଡ଼େ ଦେଖ। କିଏ ରେ? ଇଆଡ଼େ ଦେଖ। ମୁସ୍କୁଚେ ଚେହେରା ରଖ। ନାଇଁ କୁହ। ଏ ତୋର ଅନ୍ଧାର ଘରେ ବଏଠା। ହଁ, ହଁ, ହେ। ଦୁଇଟା ମାହେଲକୁ ବାଡ଼ି ଛାଡ଼ିଦେଲା ତୋର ଘଏତା। କାଁ ବଏଲ? କିଏ ରେ? ଜିନିଷ ଭିତରେ ନୁନ୍ ଗୋ ବାଡ଼ି, ସାମାନ ଭିତରେ ନୁନ୍। ମୋର୍ ଭାଇ, କାଁ ହଉଛେ ବୋଲୁଛେ? ପାସ୍କେ ନିଆ। ଡକୁମେଣ୍ଟ ନେଇକରି କୋଟେ କଲେ ଯାଇ ଶାନ୍ତି ହେବୁ। ଚୁମୋ ଘିଚୁଛେ ଲୁହାକେ, ମୁଇଁ ହେଲେ କାଁ କରମି? ହେନେ ଯାଇକି ଶାନ୍ତି ହେବୁ, ନାହେଲେ ନାଇଁ ହଉ, ଜାନଲୁ? ଅଣ୍ଡରଗ୍ରାଉଣ୍ଡରେ ରହ। ହଁ, ହଁ। ଏ ହେ! ଜିନିଷ ଭିତରେ ନୁନ୍ ଗୋ ମାଡ଼ି, ସାମାନ ଭିତରେ ନୁନ୍। ହଏ, ହଏ। ଏ ତୋର ଜିନିଷ ଭିତରେ ନୁନ୍। କାଁ ବଏଲା? ଏ ତୋର ସାମାନ ଭିତରେ ନୁନ୍। କୁନ୍ଥା ପୁତରିଆ ଟୁନୁ ଢୁଡ଼ିଆ ଡାଲଗ ଦଉଛେ, କାନ ପାରି କର ଶୁନ୍। କହୁଥା, କହୁଥା। କୁନ୍ଥା ବଲିଆ ବେଲାର ପାଲିର ଚକାର ଭଞ୍ଜା। ହଏ ଗୋ। ଡାଲଗ ଦଉଛେ, କାନ ପାରି କର ଶୁନ୍। କାଁ ବୋଲୁଛେ? ଏ ହେ, ସରଲା ତ ସରଲା ତୁ। ହଁ, ହଁ, ହଁ। ତଛିସ୍। ଇ ବୁଆ। ତଛିସ୍। ଇ କାଁ ହଉଛେ ବୋଲୁଛେ? ଏ ଦେଖ ତ। ତମର ବୁକା ହାଡ଼େ କଲା ବା। କେ? କେନ୍ତା ବିଲ୍ ଦେଇ ଯୋରେ କଲେ ନାଇଁ ପାରବାର। ଗରମ ହଉଛେ। ସତେ କାଁ? ଏ ହେ! ଜିନିଷ ଭିତରେ ନୁନ୍। ହଁ, ହଁ। କୁନ୍ଥା ପଦରିଆ ଟୁନୁ ଢୁଲିଆ ଡାଲଗ ଦଉଛେ, କାନ ପାରି କର ଶୁନ୍। ହଏ, ହଏ। ସରଲା ସରଲା ତୁ। ହଁ, ଗୋ। ସରଲା ସରଲା ତୁ। ହଏ, ହଏ। ମେରି ଡାର୍ଲିଂ, I love you. କାଁ ବଏଲ? ପାନ କଲାରେ ଖଲ ଖଲ। ଖଲ ଖଲ। ପାନ ଯାଉଛେ ସଲ। ସଲ। ଏ ରସବତୀ। ୱାଓ। ହଏ ଗୋ ରସବତୀ। ହଁ, ହଁ। ଇ ଗାଁ ଲୋକ ଫୋନ କଲେ ଯେ ପହଞ୍ଚି ଗଲୁ ରାତି। ଯେ ମାମୁ ଗୋ, ଯେ ମୋର୍ ନାଁ ଗାଁ ହେଲା କାଁ କହ? ତମର ନାଁ ଗାଁ? ହଁ, ହଁ। ହେବାଟା ହେଲା ଗୋ। କାଁ ସେ ବୋଲୁଛ?